ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମରି ଚ୍ୟାନେଲ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗକେ। ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଦୟାରୁ ବହୁତ ହି ଭଲ ଥିବେ। ଆମେମାନେ ବି ସମସ୍ତେ ଭଲ ଅଛୁଁ, ଖାଲି ମୋର୍ ଦେହ ଟିକେ ଯାହା ଭଲ ନାଇଁନ। ମୋର୍ ଦେହ ଭଲ ନାଇଁନ କହିଲେ କାଣା କି, ଯେନ୍ତା କି କହିଥିଲି ଆପଣମାନଙ୍କୁ ଗୁଟେ ଭିଡିଓନ, ହସ୍ପିଟାଲ ବି ଯାଇଥିଲୁ ମୋର୍ ଦାନ୍ତ ଯେନ୍ ବଥା କରୁଛେ ବୋଲିକିନା। ହେଲେ ଡକ୍ଟର ତ ମେଡିସିନ ଦେଇଛନ୍, ହେଲେ ଖାଉଛେଁ, ହେଲେ ପେନ୍ କିଲର ଖାଇଲେ ବି ଏତେ ଜୋର ମାନେ ବଥା କରୁଛେ ଯେ ନାଇଁ କହୁନ, ପୁରା ସମ୍ଭାଳି ନାଇଁ ପାର। ମୁଁ କିଛି ବି ଖାଇ ନାଇଁ ପାରବାର। ମତେ ଭୋକ ତ ବହୁତ କରୁଛେ, କିନ୍ତୁ ଖାଇ ନାଇଁ ପାରବାର। ଦାନ୍ତ ବଥା ହେଲେ ଯାନ୍ ମାନଙ୍କର ଅଛି ସେମାନେ ହିଁ ବୁଝବେ, ଆଉ ନାଇଁହେଲେ ତ ଜାଣି ନି ପାରନ୍, ଏତେ ଜୋରେ ପେନ୍ ହଉଛେ ଯେ। ଡକ୍ଟର ଇ ଦାନ୍ତ ବଥା ଲାଗି ବୋଲିକିନା ମୁଇଁ କିଛି ବି ଏନ୍ତା ବ୍ଲଗିଂ ବି କରି ନାଇଁ ପାରବାର। ଦେହ ଭଲ ନାଇଁ ଥିଲେ ନା ଫ୍ରେଣ୍ଡସ୍, କିଛି ବି କରବାର ଲାଗି ଭଲ ନାଇଁ ଲାଗେ। ଏନ୍ତା କି ମତେ କଥା ହେଲେ ବି ମାନେ ପୁରା ଦାନ୍ତ ମାନେ ଏତେ ଜୋରରେ ବିନ୍ଧା ହଉଛେ ଯେ ନାଇଁ, ମାନେ ଏତେ ଜୋରେ ବଥଉଛେ ଯେ ନାଇଁ କହୁନ, ମାନେ କଥା ହେବାର ଲାଗି ବି ଆଉ ମନ ନାଇଁ ଲାଗବାର। ଆଉ ହେନ୍ତା କିଛି ରନ୍ଧା ବଢା ବି ମୁଇଁ କରି ନି ପାରବାର। କେବେ କେବେ ତ ମା ବି କରିଦଉଛନ୍, କେବେ କେବେ ମୁଇଁ କରୁଛେଁ। ଆଉ କିଛି ବି ଏନ୍ତା ସ୍ପେଶାଲ କିଛି ନାଇଁ ବନବାର ନା, ସେଥିଲାଗି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରବାର। ଆଉ ଆଜି ହେନ୍ତା କିଛି ବି ବ୍ଲଗିଂ ନେଇକିନା ନି ଆସି। ମୁଇଁ ଗୁଟେ ନା ସୁନ୍ଦର, ମାନେ ମତେ ତ ଭଲ ଲାଗ୍ସି ସେଟା, ଆପଣମାନକେ କେନ୍ତା ଲାଗବା ଯେ କହି ନାଇଁ ପାରେ। ମା ନା ବାବୁକେ ସବୁଦିନ ଶୁଆଲା ବେଲେ ହଉ କି ବାଥରୁମରେ ବି ରାନ୍ଧୁଥିବେ ହେଲେ ବି ସେମାନେ କିନି ବହୁତ ସୁନ୍ଦର ସୁନ୍ଦର ଭଜନ ଏନ୍ତା ଗାଇସନ୍ ବେଲେ ମୁଇଁ କହିଲି ଯେ ମାକେ, ମା, ମୋର୍ ଚ୍ୟାନେଲ ନେ ବି ଗୁଟେ ଗାଇଦେବ। ଆଉ ମତେ ତ ଭଲ ଲାଗୁଛେ, ଆପଣମାନଙ୍କର ସାଙ୍ଗେ ସେଥିଲାଗି ବୋଲିକିନା ମୁଇଁ ସେୟାର କରୁଛେଁ। ଆଶା କରୁଛେଁ ଆପଣମାନକେ ବି ଭଲ ଲାଗବା। ଆଉ ଛୁଆ ଦିନର ମାର ଗୁଟେ ପ୍ରତିଭା ଅଛି ଯେ ସେମାନେ ଗୁଟେ ବହୁତ ଭଲ ଗୀତ ଗାଇସନ୍, ମାନେ ଭଜନ ମାନେ ବି ବହୁତ ଭଲ ଭଲ ଗାଇସନ୍। ଆଉ ତାଙ୍କର ଯେନ୍ ପ୍ରତିଭାଟା ଅଛେ, ହେଲେ ଏଖେନ୍ ନା ଇ ଟଚ୍ ବି ଛାଡିଦେଲେ ନା, ସେଥିଲାଗି ଏତେ ଭଲ ନାଇଁ ହେବାର ବୋଲିକିନା କହୁଥିଲେ ମା ଆଗନୁ। ନହେଲେ ଆହୁରି ନାନୀ ବି ଯେତେବେଳେ ଆସିଥିଲେ ନା ଆମର ଘରକେ, ସେତେବେଳେ କହୁଥିଲେ ଯେ, ଛୁଆ ଥିଲା ବେଳେ ଏତେ ସୁନ୍ଦର ଗାଉଥିଲା ଯେ ଯଦି ଆମେ ସଙ୍ଗୀତ ବିଦ୍ୟାଳୟ ନା ଯଦି ଦେଇଥିତୁ ହେଲେ ଏଖେନ୍ ଗୁଟେ ସିଙ୍ଗରଟେ ହେଇକିନା ବାହାରିଥିତା କହିକିନା। ହେଲେ କାଁ କରବା, ସେତେବେଳେ ନାନୀ କହିଲେ ଆମର ପଇସା ପତର ବି ଅସୁବିଧା ଥିଲା, ସେଥିଲାଗି ବୋଲିକିନା ଆମେ ଦେଇ ନାଇଁ ପାରିଲୁ ବୋଲିକିନା କହିଲେ। ଆଉ ସବୁବେଳେ ତ ସୁବିଧା ବି ନାଇଁ ନା, ସେଥିଲାଗି ବୋଲିକିନା ମାକେ ଦେଇ ନାଇଁ ପାରିଲେ। ଆଉ ତାଙ୍କର ଭିତରେ ଯେନ୍ ପ୍ରତିଭାଟା ଅଛେ ସେଟା ଯେନ୍ଟା କି ଲୁଚି ଗଲା, ସେଥିଲାଗି ମୁଇଁ ଭାବିଲି ଆପଣମାନକେ ଶୁଣାଲେ, ମତେ ତ ଭଲ ଲାଗୁଛେ ନା, ସେଥିଲାଗି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଆଶା କରୁଛେ ଆପଣମାନକେ ଭଲ ଲାଗବା, ହେଲେ ତାଙ୍କର ଯେନ୍ ପ୍ରତିଭାଟା ଅଛେ ଆପଣମାନେ ବି ଜାନି ପାରବେ, ସେଥିଲାଗି ମୁଇଁ ଶୁଣାବି। ଆଉ ସେ ଗାଇ ଦେଇଛନ୍ ନା, ମୁଇଁ ଶୁଣାବି। ମୁଇଁ ଏଇଟା ଆପଣମାନଙ୍କର ସହ କଥା ହଉଛେ, ତାରପରେ ଦେଇଦେବି। ଆଉ ନାନୀ ଆସିଥିଲେ ବେଲେ ହେନ୍ତା କହୁଥିଲେ, ବହୁତ ହିଁ ଭଲ ଗାଉଥିଲେ, ସିଙ୍ଗର ଯେନ୍ତା କି, ସିଙ୍ଗର ଗୁଟେ ହେଇଥିତେ ଯଦି ସଙ୍ଗୀତ ବିଦ୍ୟାଳୟ ନା ଦେଇଥିତେ ହେଲେ। ଆଉ ସ୍କୁଲ ନା ବି ସେମାନେ ବହୁତ ହିଁ ଭଲ ଗାଉଥିଲେ, ଆଉ ଭଲ ପଢୁ ବି ଥିଲେ ମା, ଆଉ ଭଲ ଗାଉ ବି ଥିଲେ। ଯେତେବେଳେ କି ତାଙ୍କର ନିକେ ସ୍କୁଲ ମାନକେ ଯେତେବେଳେ ଆଗ କାଳେ ତ ସ୍କୁଲ ମାନକେ ଭିଜିଟର ମାନେ ଯେନ୍ ଆସୁଥିଲେ ନି କେଁ, ବେଲେ ଭିଜିଟର ମାନେ ଆସିଲେ ବି ସେମାନେ ଭଲ ଗୀତ ଗାଏସନ୍ ନା, ସେଥିଲାଗି ତାଙ୍କର ଯେନ୍ ହେଡମାଷ୍ଟର ଥିଲେ, ମାର ହେଡ ସାର୍ ଥିଲେ ଯେନ୍ଟା କି, କହୁଥିଲେ ଯେ ଖାଲି ମା ନା ଧରିକିନା କହେସନ୍ ଗୀତ ଗୁଟେ, ଭଜନ ଗୁଟେ ଗା ବୋଲିକିନା, ମା ବି ଗାଏସନ୍। ଆଉ ତାଙ୍କର ଉପରେ ବହୁତ ଖୁସି ବି ହେସନ୍, ଆଉ ତାଙ୍କେ ଗିଫ୍ଟ ବି ମିଲସି, ବହୁତ ପ୍ରଶଂସା ବି କରସନ୍ ଆଉ ଗିଫ୍ଟ ବି ଦେସନ୍। ସେଇଟା ମତେ ନାନୀ କହୁଥିଲେ ଆଉ ମା ବି କହୁଥିଲେ। ନାନୀ ଆସିଥିଲେ ବେଲେ କହୁଥିଲେ, ଆମେ ଯଦି ଦେଇଥିତୁ ହେଲେ କେତେ ସୁନ୍ଦର ଏଖେନ୍ ସିଙ୍ଗର ଗୁଟେ ହେଇଥିତା। ପଇସା ପତର ନାଇଁ ହେଲେ ତ ଏନ୍ତା ହିଁ ଅସୁବିଧା ହେ। ସେଥିଲାଗି ମୁଇଁ କହିଲି ଯେ ମା, ମୋର୍ ଚ୍ୟାନେଲ ନେ ଗୀତ ଗୁଟେ ଗାଇଦିଅ। ଆଉ ମୁଇଁ ସେଟା ଆଗକେ ସେୟାର ବି କରବି, ଆପଣମାନକେ ନିଶ୍ଚୟ ଭଲ ଲାଗବା। ଆଉ ଭଲ ଲାଗଲେ ପ୍ଲିଜ ଲାଇକ୍ କରବେ। ଆଉ ଲାଇକ୍ କରବାର କେ ଆପଣମାନେ ଭୁଲି ଯାଉଛନ୍। ଆଉ ଏଖେନ୍ 2-3 ଦିନ ହେଲାନ ମୁଇଁ ଭଲ ଭିଡିଓ ଛାଡ଼ବାର ନି ବେଲେ ସେଥିଲାଗି ଭ୍ୟୁ ବି ଆସବାରଟା କମି ଯାଇଛେ। ସବୁବେଳେ ଭଲ ଭ୍ୟୁ ଆସୁଥିଲା, ଏଖେନ୍ ହେଇଗଲାନ କେତେ ଦିନ ମୋର୍ ଦେହ ଟିକେ ଭଲ ନି ରହେବାର ନା, ସେଥିଲାଗି ଯେନ୍ ଭିଡିଓ ମାନେ ବି ଦଉଛେଁ ଏତେ ଭଲସେ ନାଇଁ ଯିବାର ଭଲ ଭିଡିଓ। ବେଲେ ଆପଣମାନେ ଯାହେଲେ ପସନ୍ଦ ନାଇଁ କରବାର, ସେଥିଲାଗି କମ୍ ଭ୍ୟୁ ଅଛେ। ପ୍ଲିଜ ମାନେ ମୋର୍ ଭିଡିଓ କେ ଫାର୍ଷ୍ଟ ରୁ ଲାଷ୍ଟ ଯାକେ ଦେଖବେ, ଭଲ ଲାଗଲେ ଲାଇକ୍ ଗୁଟେ କରିଦେବେ। ଯେନ୍ ମାନେ ବି ଆମର ଚ୍ୟାନେଲ ନା ନୂଆ ଅଛନ୍, ମୋର୍ ଭିଡିଓ ଯଦି ଭଲ ଲାଗୁଛେ ତାହେଲେ ପ୍ଲିଜ ସବସ୍କ୍ରାଇବ କରିଦେବେ, ବେଲ୍ ଆଇକନ୍ କେ ଦବେଇ ଦେବେ, ଅଲ୍ କେ ସିଲେକ୍ଟ କରିଦେବେ, ଯାହା ଦ୍ୱାରା କି ମୁଇଁ ଯେନ୍ ବି ନୂଆ ନୂଆ ଭିଡିଓ ଅପଲୋଡ କରିବି ନା ଫ୍ରେଣ୍ଡ, ସେଟା ଆପଣମାନଙ୍କର ପାଖକେ ନୋଟିଫିକେସନ ଯିବା। ଆଉ ମୁଇଁ ଛାଡ଼ଲା ମାତ୍ରେ ହିଁ ଆପଣମାନେ ଦେଖିପାରବେ ମୋର୍ ଭିଡିଓ କେ, ଆଉ ଆପଣମାନେ ଏନ୍ଜୟ କରବେ। ଆଶା କରୁଛେ ଆପଣମାନେ ଏଟା, ଇ ଯେନ୍ ଭିଡିଓଟା ଦଉଛେଁ, ମାର ଯେନ୍ ଗୀତ, ସେଟା ବି ନିଶ୍ଚୟ ଭଲ ଲାଗବା। ଆଉ ତାଙ୍କର ନା ଗାଉ ବି ଥିଲେ, ଏଖେନ୍ ଟଚ୍ ବି ଛାଡ଼ିଦେଲେ ନା, ଆଉ ଟଚ୍ ଛାଡ଼ିଦେଲେ ତ ହେନ୍ତା ସେ ଆଉ ତାଙ୍କର ଯେନ୍ ଗଳାର, ମାନେ ଗଳାର ବି ପ୍ରୋବ୍ଲେମ ବାହାରିଛେ, ସବୁବେଳେ ନା ତାଙ୍କର ତଣ୍ଟି ମାନେ ବସି ଯାଏସି ବେଲେ ସେଥିଲାଗି ବି। ଫିର୍ ବି ମୁଇଁ କହିଲି, ମା କହିଲେ, କେ ନା ମୁଇଁ ଭଲ ଗୀତ ଗାଇ ଜାନୁଛେ ଯେ ଗାଇବି ବୋଲିକିନା ମା କହିଲେ। ବେଲେ ମୁଇଁ କହିଲି ଯେ ମତେ ତ ଭଲ ଲାଗୁଛେ, ଆଉ ତମେ ଗାଇଦିଅ, ଫ୍ରେଣ୍ଡସ୍ ମାନକେ ବି ଭଲ ଲାଗବା କହିକିନା କହୁଥିଲେ। ମୋର୍ ଗଳାର ପ୍ରୋବ୍ଲେମ ଲାଗି ତ ଭଲ ହେନ୍ତା ଗୀତ ଗାଇ ବି ନି ପାରବାର ଏଖେନ୍ କହିଲେ। ବେଲେ ଚଲବା, ତମେ ଯେତକି ବି ଗାଉଛ ମତେ ତ ଭଲ ଲାଗୁଛେ, ନିଶ୍ଚୟ ଆପଣ ମାନକେ ବି ଭଲ ଲାଗବା କହିକିନା ମା କେ କେତେ ଥର କହିଲି, ମାନେ କହିଲି। ବେଲେ ହେନୁ ମା ହଉ ସିନା ଠିକ ଅଛେ, ଯେନ୍ତା ହେବା ସେନ୍ତା ଗାଇବି ବୋଲିକିନା କହିଲେ। ଆଉ ଟଚ୍ ଛାଡ଼ିଦେଲେ ନା ଫ୍ରେଣ୍ଡ, ସେନ୍ତା ହିଁ ହେସି ସବୁବେଳେ। ସେଇ ଯଦି ମାନେ ଗାଉଥିବେ ତାହେଲେ ଟଚ୍ ରହିଥିବା ଯଦି ହେଲେ ଭଲ ହେସି। ଆଉ ଗଳାର ପ୍ରୋବ୍ଲେମ ଲାଗି ବି ଏନ୍ତା ମାନେ ଭଲ ମାନେ ସ୍ୱର ଟିକେ ନାଇଁ ହେବାର, ହେଲେ ବି ଭଲ ଗାଉଛନ୍। ଆପଣ ମାନେ ଶୁନଲେ ଆପଣ ମାନେ ବି ଜାନି ପାରବେ। ଆଉ ଆଶା କରୁଛେ ଆପଣ ମାନକେ ଭଲ ଲାଗବା। ଭଲ ଲାଗଲେ ପ୍ଲିଜ ମା ଲାଗି ଗୁଟେ ଲାଇକ୍ କରିଦେବେ। ତାହେଲେ ଚାଲୁନ୍ ଫେର୍ ଆପଣ ମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ କେନ୍ତା କେନ୍ତା ଭଲ ଲାଗଲା କି ନାଇଁ, ଏନ୍ଜୟ କଲେ କି ନାଇଁ ଯେ ଜରୁର କମେଣ୍ଟ କରିବେ ମତେ। ଆପଣ ମାନେ ନା ବହୁତ ହି ସୁନ୍ଦର ସୁନ୍ଦର କମେଣ୍ଟ କରିଛନ୍, ଯାହା ଦ୍ୱାରା କି ମତେ ଆପଣ ମାନଙ୍କର କମେଣ୍ଟ ପଢଲେ ନା ମତେ ଏତେ ଖୁସିଟେ ଲାଗ୍ସି ଯେ ନାଇଁ କହୁନ। ସମସ୍ତେ ହିଁ ମତେ ବହୁତ ସପୋର୍ଟ ବି କରୁଛନ୍, ଆଉ ଏନ୍ତା ସପୋର୍ଟ ଆଗକେ ବି କରୁଥିବେ। ଆଉ ଆପଣ ମାନଙ୍କର ସପୋର୍ଟ ଲାଗି ମୁଇଁ ଆଗକେ ବଢି ପାରବି। ଯଦି ଆପଣ ମାନେ ଟିକେ ଯଦି ମତେ ସପୋର୍ଟ କରବେ, ତାହେଲେ ମୁଇଁ ନିଶ୍ଚୟ ଆପଣ ମାନଙ୍କର ଲାଗି ହିଁ ଆଗକେ ବଢି ପାରବି। ଆପଣ ମାନେ ସପୋର୍ଟ ନାଇଁ କଲେ ଆମେ କିଛି ନୁହଁ। ଯଦି ଆପଣ ମାନଙ୍କର ସପୋର୍ଟ ରହିବା, ତାହେଲେ ହିଁ ଆମେ ସବୁ କିଛି। ଆଉ ଭଲ ଲାଗୁଛେ କି ନି ଯେ ଜରୁର କମେଣ୍ଟ କରବେ, ହେଲା, କମେଣ୍ଟ କରବାର କେ ନାଇଁ ଭୁଲବେ। ଯଦି ଭଲ ଲାଗୁଛେ ତାହେଲେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ତାହେଲେ ଆପଣ ମାନେ ଦେଖୁନ୍, ଆଉ ତାରପରେ ମୁଇଁ ଫିର ଆପଣ ମାନଙ୍କର ସାଙ୍ଗେ କଥା ହେବି। ଆମର ଭିଡିଓ କେ ମୁଇଁ ଯାହା ବି ଆଉ କାଣା କାଣା ଦେବି, କିଛି ତ ଏନ୍ତା ବ୍ଲଗିଂ କରି ନାଇଁ ପାରବା, ଯେନ୍ତା କି କହିଲି ଦେହ ଭଲ ନା। ଆପଣ ମାନେ ଦେଖୁନ୍, ଏନ୍ଜୟ କରୁନ୍, ଫିର ମୁଇଁ ପଛେ କଥା ହେବି। ଜୟ ଜଗନ୍ନାଥ। ମୋ ପ୍ରଭୁ ଜଗନ୍ନାଥ, ସେ ଯେ କମଳାକାନ୍ତ, ପୁରୁଷୋତ୍ତମ କ୍ଷେତ୍ରବାସୀ। ମୋ ପ୍ରଭୁ ଜଗନ୍ନାଥ, ସେ ଯେ କମଳାକାନ୍ତ, ପୁରୁଷୋତ୍ତମ କ୍ଷେତ୍ରବାସୀ। ତା ନାମ ଗାଇ ଯିବ ମୋ ଦିନ ସରିଯିବ, ତା ନାମ ଗାଇ ଯିବ ମୋ ଦିନ ସରିଯିବ, ତା ପାଦ ପଦ୍ମେ ଅଛି ଭରସି। ମୋ ପ୍ରଭୁ ଜଗନ୍ନାଥ, ସେ ଯେ କମଳାକାନ୍ତ, ପୁରୁଷୋତ୍ତମ କ୍ଷେତ୍ରବାସୀ। ଯୁଗେ ଯୁଗେ ଶ୍ରୀ ହରି ଭକତ ଦୁଃଖ ହାରି, ଭକତଙ୍କ ଦୁଃଖୀ ଧନ ପ୍ରାଣ। କାହା ଦୁଃଖରେ ଦୁଃଖୀ, କାହା ସୁଖରେ ସୁଖୀ, କାହା ଦୁଃଖରେ ଦୁଃଖୀ, କାହା ସୁଖରେ ସୁଖୀ, ମୋ ପ୍ରାଣ ତାକୁ ସମର୍ପିଛି। ମୋ ପ୍ରଭୁ ଜଗନ୍ନାଥ, ସେ ଯେ କମଳାକାନ୍ତ, ପୁରୁଷୋତ୍ତମ କ୍ଷେତ୍ରବାସୀ। ତା ରୂପ ଦେଖି ଶାନ୍ତି, ତା ନାମ ଗାଇ ମୁକ୍ତି, ସେ ମୋହର ଗତି ମୁକ୍ତି ପ୍ରାଣ। ଯୁଗ ଯୁଗର ସାଥୀ, ଅଭେଦ ତାର ପ୍ରୀତି, ଯୁଗ ଯୁଗର ସାଥୀ, ଅଭେଦ ତାର ପ୍ରୀତି, ତା ଛନ୍ଦ ଚରଣେ ମୁଁ ବସି, ତା ଛନ୍ଦ ଚରଣେ ମୁଁ ଭରସି। ମୋ ପ୍ରଭୁ ଜଗନ୍ନାଥ, ସେ ଯେ କମଳାକାନ୍ତ, ପୁରୁଷୋତ୍ତମ କ୍ଷେତ୍ରବାସୀ। ଯେ କମଳାକାନ୍ତ। ପୁରୁଷୋତ୍ତମ କ୍ଷେତ୍ରବାସୀ, ପୁରୁଷୋତ୍ତମ କ୍ଷେତ୍ରବାସୀ, ପୁରୁଷୋତ୍ତମ କ୍ଷେତ୍ରବାସୀ। ଜୟ ଜଗନ୍ନାଥ। ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ ତ ଶୁନଲେ ମାର୍ ମୁହଁନୁ ଗୁଟେ ଭଜନ। ଆଉ ଆପଣମାନକେ କେନ୍ତା ଲାଗଲା ଯେ କହେବେ ଜରୁର। ଆଉ ଆପଣମାନେ କହେବେ କେନ୍ତା ଲାଗଲା ଯେ, କମେଣ୍ଟ କରବେ ମତେ। ଆଉ ମା କହେସନ୍ ଯେ ନି, ସେ ନା ସବୁବେଳେ ଯେତେବେଳେ ବି କାମ କରୁଥିବେ ବେଲେ ବି, ବାବୁକେ ଶୁଆଲା ବେଲେ ବି, କି ଏନ୍ତା ସୋଚ ବସି ବି ଥିବେ କି ନି, ଆଉ ତାହେଲେ ବି ସେ ଗୀତ ମାନେ ଭଜନ ଏନ୍ତା ଗାଉଥିବେ। ଆଉ ଯେନ୍ଟା ଥରେ ନା ବି ଛୁଆ ବେଳେ ବି କହୁଥିଲେ ନାନୀ ଯେ, ଯେନ୍ଟା ଥରେ ଟିଭି ନା ହଉ କି କାହାନୁ ବି ଯଦି ଶୁଣବେ କି ନି, ସେଟା ଯଦି ଥରେ ସେଟା ଶୁଣିଛନ୍ ହେଲେ ସେଇଟାକେ ପୁରା ମନେ ରଖିକିନା ସେଇ ଭଜନ ବି ଗାଉଥିଲେ। ମାନେ ଏତ୍କି ତାଙ୍କେ ଭଲ୍ ଲାଗ୍ସି ଯେ ଭଜନ ହଉ କି ଗୀତ ହଉ, ଆଉ ତାଙ୍କର ଗୀତ ଗାଇବାର ଏତେ ପସନ୍ଦ ଯେ ସେ ରାନ୍ଧୁଥିବେ ହେଲେ ବି ସେ ସବୁବେଳେ ଗାଉଥିସନ୍। ଯାହା ବି ରନ୍ଧା ବଢା ବୋଲିକିନା ନି, ଯାହା ବି କାମ କରୁଥିବେ ହେଲେ ସେ ସବୁବେଳେ ହିଁ ଗାଉଥିସନ୍, ତାଙ୍କେ ଏତେ ପସନ୍ଦ ଯେ। ଆଉ ସବୁବେଳେ ତ ଗାଉଥିସନ୍। ଆଉ କହେଲେ ମୁଇଁ ଯଦି ପଚରାବି, "ମା, ତମେ ଗାଉଛେ, ତମକେ ଭଲ୍ ଲାଗୁଛେ?" କହେବି ହେଲେ ମା କହେସନ୍ ଯେ, "ମୁଇଁ ଯଦି ଗୀତ ଗାଇ ଗାଇକିନା କାମ ବି କରବି, ତାହେଲେ ମୋର୍ କାମ ବି ଜଲ୍ଦି ଉସରି ଯିସି, ସେଥିଲାଗି ମୁଇଁ ଗୀତ ଗାଇ ଗାଇ ହିଁ ସବୁ କାମ କରସି।" ଆଉ ତାଙ୍କର ବହୁତ ହି ପସନ୍ଦ, ସେମାନେ ଗାଏସନ୍। ସେଥିଲାଗି ମୁଇଁ କହେଲି, ଆପଣମାନଙ୍କର ସାଙ୍ଗେ ବି ସେୟାର କଲି, ଆପଣମାନକେ ବି ଭଲ୍ ଲାଗିଥିବା। ଆଉ ଭଲ୍ ଲାଗିଥିଲେ ପ୍ଲିଜ୍ କମେଣ୍ଟ, ଲାଇକ୍ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ତାହେଲେ ଚାଲୁନ୍, ଆଜିର ଭିଡିଓକେ ମୁଇଁ ଇନା ଏଣ୍ଡ କରୁଛେଁ, ଫିର୍ ଦେଖାମା ଆଉ ଗୁଟେ ନେକ୍ସଟ ଭିଡିଓ ନା। ସେତ୍କି ଯାକେ ରହିଲି, ବାଏ ବାଏ ଫ୍ରେଣ୍ଡସ୍।